ହାଏ ଫ୍ରେଣ୍ଡ, ଜୟ ବୁଢ଼ା ରଜା। ତ ଆଜି ହେଉଛେ ଆମର୍ ଦୁର୍ଗା ପୂଜାର ନବମୀ ଦିନ, ଆଉ ଆଜି ଆମର୍ ଅନ୍ନ ଛତ୍ର ରଖା ହେଇଛେ, ଆଉ ଇଟା ଆମର୍ ଲାଲ ଦାଦା ଦେଖୁନ୍ ଆନାଉନ୍ସ କରୁଛନ୍। ଏ ରାନ୍ଧବା ପାଖେ ଏକା ଥି କରି ସେ ମାଇକ୍ ଧରିକରି ଆନାଉନ୍ସ କରୁଛନ୍, ଲୋକମାନକେ ଆସନ୍ ବୋଲିକରି କହୁଛନ୍। ତ ଟାଇମ୍ ବି ହେଇଗଲା ନାଇଁ ଛନ୍ ଦେବାରଟା। ଇହାଦେକା ଆରମ୍ଭ ହେବା। ଇଟା ଛୁଆମାନେ ବି ଆସୁଛନ୍ ନା। ଦେଖୁନ୍, ଇଟା ନବ୍ କୁମାରୀ ମାନଙ୍କୁ ଅଲଗେ ବସେଇ କରି ଇଟା ଖୁଆ ପିଆ କରିବା ହେଇଛେ, ଯେନ୍ଟା କି ଆମର୍ ସେମାନେ କଲସ୍ ବୁହିଥିଲେ ଛୁଆମାନେ ବି। ଆଉ ଏଦେ ଆରମ୍ଭ ହେଇଗଲା ଆମର୍ ଖାଇବାଟା। ଆମର ଘୋଷେ ମହାପ୍ରଭୁ। ଆଜ୍ଞା, କେତେ ଦୂର ଗଲା ପୂଜା ପାଠଟା? ସବୁ ଠିକ୍ ଚାଲିଛେ ଆଜ୍ଞା। ଆମର ଏଇଛନ୍ କିଛି ସମୟ ପରେ ଆମର ଦୁର୍ଗା ମାଙ୍କର ପ୍ରସାଦ ବି ହେବ। ଆଜ୍ଞା। ଗାଁରେ ଅନ୍ନ ଛତ୍ର ବି କରାଯାଇଛି। ଆଜ୍ଞା। ବୋଇଲେ ସବୁ ଖୁସି ମଜାକରେ ଆଜି ତାମାନେ କୀର୍ତ୍ତନ ଫୀର୍ତ୍ତନ ବି ଅଛି। ଠିକ୍ ଅଛି। କେତେ ବଜେ କୀର୍ତ୍ତନଟା ରଖା ହେଇଛେ, ଯେନ୍ଟା ବୈଠକ? ଏଇଟା 9:30, 10ଟା ଭିତରେ ଆଜ୍ଞା। ହଁ, ଠିକ୍ ଅଛି। ଏବେକା ଆମର୍ ଅନ୍ନ ଛତ୍ରଟା ଇଟା ଆରମ୍ଭ ହେଇଗଲା। ତ ଇଟା ଲାଲ ଦାଦା ଧରିଛନ୍ ଖଟା ଆଉ ଭଞ୍ଜା ଗୁଟେ ଧରିଛନ୍। ଇଟା ଆମର୍ ଦେ ଲାଗୁ ଜଣେ ଆମର୍ ଦାଦା ଦଉଛନ୍ ଭାତ୍ ଆଉ ଇଆଡ଼କେ ଚାଲିଛେ।